Hi friends, welcome to my channel. ମୁଇଁ ଆଜି ଫ୍ରାଏଡ୍ ରାଇସ୍ ବନାମି। ଆଉ ଫ୍ରାଏଡ୍ ରାଇସ୍ ବନାବାର୍ ଲାଗି କାଣା କାଣା ଦରକାର ଯେ ଆସୁନ୍ ଦେଖମା। ଫ୍ରାଏଡ୍ ରାଇସ୍ ବନାବାର୍ ଲାଗି ଆମକୁ ଫାର୍ଷ୍ଟ ଦରକାର ଭେଜିଟେବଲ୍। ଭେଜିଟେବଲ୍ ଭିତରେ ମୁଇଁ ନେଇଛେଁ କ୍ୟାପ୍ସିକମ୍, ଏଟା ପୁରା ଧୁଇ କରି ଚପ୍ କରିକି ରଖିଛେଁ। ତାପରେ ବନ୍ଧାକୋବି ନେଇଛେଁ, ଏଟା ବି ଧୁଇ କରି ଚପ୍ କରିକି ରଖିଛେଁ। ତାପରେ ଅଦା ଖଣ୍ଡେ ନେଇଛେଁ, ଏଟା ବି ଚପ୍ କରିଦେଇଛେଁ। ଲେସୁନ୍ ଚାର୍ ପାଞ୍ଚ ପିସ୍ ନେଇଛେଁ, ସେଟା ବି ଚପ୍ କରିଦେଇଛେଁ। ଆଉ ଗୁଟେ କଞ୍ଚା ମିର୍ଚା ନେଇଛେଁ, ସେଟା ବି କାଟିକରି ରଖିଛେଁ। ଆଉ ତାର୍ପରେ ନେଇଛେଁ ଗ୍ରୀନ୍ ମଟର୍ ଆଉ ସୁଇଟ୍ କର୍ନ। ଏଟା ଅପସନାଲ୍ ଏ, ଯାହାର୍ ପାଖେ ଅଛି ସେ ଦେଇପାରବା, ନାଇଁ ଥିଲେ ନାଇଁ ଦେଲେ ବି ଚଲବା। ଆଉ ପନିର୍ ନେଇଛେଁ, ଏଟା ବି ଛୋଟ୍ ଛୋଟ୍ ପିସ୍ରେ କାଟି ଦେଇଛେଁ ଆଉ ଫ୍ରାଏ କରିକି ରଖିଛେଁ। ତାପରେ ଗୁଟେ ଟମାଟର୍ ନେଇଛେଁ ଆଉ ଗୁଟେ ଖଣ୍ଡେ ଗାଜର୍ ନେଇଛେଁ, ଏଟା ବି ଚପ୍ କରିକି ରଖିଛେଁ। ଆଉ ଗୁଟେ ପିଆଜ୍ ବି ନେଇଛେଁ, ସେ ବଡ଼୍ ପିଆଜ୍ ଗୁଟେ ନେଇଛେଁ, ସେଟା ବି ଚପ୍ କରିକି ରଖିଛେଁ। ତାପରେ ମେନ୍ ଜିନିଷ ଆମର୍ ହେଲା ଏଥି ଚାଉଲ୍, ଯେନ୍ଟାକି ମୁଇଁ ଇଣ୍ଡିଆ ଗେଟ୍ର ବାସମତୀ ରାଇସ୍ ନେଇଛେଁ, ଆଉ ସେଟା ହାଫ୍ ବଏଲ୍ କରିକି ରଖିଦେଇଛେଁ। ଆସୁନ୍ ଦେଖମା ମୁଇଁ ଏଛେନ୍ କେନ୍ତା ଫ୍ରାଏଡ୍ ରାଇସ୍ ବନାମି ଯେ। ଫାର୍ଷ୍ଟ ତ ମୁଇଁ ଗ୍ୟାସ୍ ଅନ୍ କରବି, ଗୁଟେ କଢ଼େଇ ବସେଇଛେଁ। କଢ଼େଇ ଗରମ୍ ହେଲାନ, ମୁଇଁ ଏଛେନ୍ ରିଫାଇନ୍ ତେଲ୍ ପକାମି। 3-4 ଚାମଚ ରିଫାଇନ୍ ତେଲ୍ ପକାମି। ରିଫାଇନ୍ ତେଲ୍ ଗରମ୍ ହେଇଗଲାନ, ଏଛେନ୍କା ମୁଇଁ ମିର୍ଚା, ଯେନ୍ କଞ୍ଚା ମିର୍ଚା କାଟିକି ରଖିଛେଁ, ହେଟା ପକେଇଦେମି। ତାପରେ ଲେସୁନ୍ ପକେଇଦେମି। ଏଛେନ୍କା ଅଦା ଯେନ୍ ରଖିଛେଁ, ଅଦା ବି ପକେଇଦେବି। ଆମକୁ ଏଟା ପୁରା ହାଇ ଫ୍ଲେମ୍ରେ ରଖବାର୍ ଅଛେ ଗ୍ୟାସ୍କେ। ଆଉ ସବଜି ମାନକୁ ବେଶୀ ଭାଜବାର୍ ନୁହେଁ, କଞ୍ଚା କଞ୍ଚା ଥିବା ବେଲେ ହିଁ ଫ୍ରାଏଡ୍ ରାଇସ୍ରେ ଭଲ୍ ଲାଗ୍ସି। ମାନେ ପିଆଜ୍ ଦେଇଦେଲି। ଏଟା ବି ପିଆଜକେ ବି ମତେ ପୁରା ଲାଲ୍ କରବାର୍ ନାଇଁନ। ପିଆଜ୍ ହେଇଗଲାନ, ତାପରେ ମୁଇଁ ଏଥିରେ ବନ୍ଧାକୋବି ପକାବି, ଯେନ୍ କାଟିକିରି ରଖିଥିଲି ଏଟା। ଇଟା ବେଶୀ ସିଝାବାର୍ ଆମକୁ ନାଇଁନ ଇ ପରିବା ମାନକୁ, ହେଥିର୍ ଲାଗି ମୁଇଁ ହାଇ ଫ୍ଲେମ୍ରେ ହିଁ କରୁଛେଁ। ତାପରେ କ୍ୟାପ୍ସିକମ୍ ଦେଇଦେବି। ଇଟା ବହୁତ ହି ସିମ୍ପଲ୍ ଆଉ ବହୁତ ହି ଇଜି ରେସିପି ଏ। ଆଉ ଇଟା ଛୁଆମାନକୁ ବହୁତ ଭଲ୍ ଲାଗ୍ସି ଖାଇବାର୍ ଲାଗି। ଯେନ୍ ଛୁଆମାନକୁ ଭେଜିଟେବଲ୍ ପସନ୍ଦ ନାଇଁନ, ଆମେ ଯଦି ଏନ୍ତା ବନେଇକିରି ଦେଇଦେଲେ ଛୁଆମାନେ ଖାଇଦେବେ ଆରାମସେ। ଏବେ ମୁଇଁ ଗାଜର ପକେଇଦେମି। ଗାଜର ପକାଲା ପରେ ଟମାଟର ପକେଇଦେବି। 3 ମିନିଟ୍ ଆମକୁ ଏଟା ଭାଜବାର ଅଛି, ହାଇ ଫ୍ଲେମ୍ରେ ହିଁ ରଖମା। ତାପରେ ମୁଇଁ ଏଥିରେ ଗ୍ରୀନ୍ ମଟର ପକେଇଦେବି, ସୁଇଟ୍ କର୍ନ ବି ଦେଇଦେବି। ଦେଖୁନ୍, ଏବେରୁ କେତେ ସୁନ୍ଦର ଦିଶଲାନ ଭେଜିଟେବଲ୍ର କଲର୍ ଗୁଡ଼ାକ। ଏଛେନକା ନୁନ୍ ପକାବି ମୁଇଁ। 1 ଚାମଚ ଆଉ ଅଧା ସ୍ପୁନ୍ ପକେଇ ଦେଇଛେଁ ନୁନ୍। ଏଛେନ୍କା ମୁଇଁ ଟିକେ ଚିଲି ସସ୍ ପକାମି। ସେ ଟିକେ ଫ୍ରିଜରେ ରଖି ରଖି ଜାମ୍ ହେଇଯାଉଛେ, ଟିକେ ଲେଟ୍ରେ ବାହାରୁଛେ। ଗ୍ରୀନ୍ ଚିଲି ଦେଲି, ତାପରେ ଦେମି ଟିକେ ସୋୟା ସସ୍। Tomato sauce. Tomato sauce. ଯାଉଛି ନା ବାକି? ଟିକେ ଟମାଟର ସସ୍ ପକେଇଛେଁ। ହେଲା। ତ ଏଛେନ୍କା ମୁଇଁ ଟିକେ ଗୋଟମରିଚ ପାଉଡର ପକାଲି। ପନିର ଫ୍ରାଏ କରିକି ରଖିଥିଲି, ଏଛେନ୍ ପନିରକେ ଦେଇଦେମି। ଆରେ ଦେଖ, ମୋର୍ ଏଛେନ୍ ଭେଜିଟେବଲ୍ ହେଇଗଲାନ ସବୁ ଭଲ୍ ଭାବେ। ଏଛେନ୍ ମୁଇଁ ଏଥିରେ ରାଇସ୍ ପକେଇଦେବି। ଏଛେନ୍ ମୁଇଁ ରାଇସ୍ ପକେଇଦେଲି। ଆଦେ ମୁଇଁ ଇଟା ଭଲ୍ ଭାବେ ମିଶେଇ ଦେଇଛେଁ, ଘାଣ୍ଟି ଦେଇଛେଁ। ଆଉ ଇଟା ଦେଖ, କେତେ ବଢ଼ିଆ କଲର୍ ଦିଶୁଛେ। ଆଉ ଯେତ୍କି ବଢ଼ିଆ କଲର୍ ଦିଶସି, ଖାଇବାର୍ ଲାଗି ବି ହେତେ ଟେଷ୍ଟି ଲାଗ୍ସି। ଆଉ ଇଟା ବହୁତ ବଢ଼ିଆ ଲାଗ୍ସି, ପୁରା ଲାଇଟ୍ କଲର୍ ହେଇଛେ, ବହୁତ ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ଆଉ ଇଟା ଛୁଆମାନଙ୍କୁ ବି ବହୁତ ପସନ୍ଦ ଏ ଖାଇବାର୍ ଲାଗି। ଆଉ ଇଟା ତ ଫ୍ରାଏଡ୍ ରାଇସ୍ ମୋର୍ ରେଡି ହେଇଯାଇଛେ। ଏଛେନ୍ ମୁଇଁ ଦହି ରାଇତା ବନାମି। ଦହି ରାଇତା ବନାବାର୍ ଲାଗି ଦେଖୁଁ କାଣା କାଣା ଆମକୁ ଦରକାର୍ ଯେ। ଇଟା ତ ଫାର୍ଷ୍ଟ ମୁଇଁ ଦହି ନେଇଛେଁ। ତାରପରେ ଦହିରେ ଦେବାର୍ ଲାଗି କାଙ୍କିର୍ ନେଇଛେଁ, ପୁରା ଭଲସେ ଚପ୍ କରି ଦେଇଛେଁ। ଗୁଟେ କାଙ୍କିର୍ ନେଇଛେଁ। ତାପରେ ଗାଜର ଟିକେ ନେଇଛେଁ, ଗୁଟେ ଗାଜର ବି ନେଇଛେଁ, ଚପ୍ କରି ଦେଇଛେଁ। ଆଉ ଗୁଟେ ପିଆଜ ନେଇଛେଁ, ଏଟା ବି ଚପ୍ କରି ଦେଇଛେଁ। ତାପରେ ଦହି ରାଇତା ବନାବାର୍ ଲାଗି ପହେଲା ତ ମୁଇଁ ମିର୍ଚା ପାଉଡର ଦେମି 1 ଚାମଚ। ତାପରେ ନୁନ୍ ଦେମି 1 ଚାମଚ। ତାପରେ ଏଥିରେ ସନ୍ଧବ ନୁନ୍ ଅଛେ, ସନ୍ଧବ ନୁନ୍ ଦେମି ଅଧା ଚାମଚ। ଏଥିରେ ସବୁ ପକେଇଦେମି। ଦହି ରାଇତା ବହୁତ ପ୍ରକାରର ବନସି, ଏଇଟା ମୁଇଁ ଗୁଟେ ପ୍ରକାରର ବତେଇଛେଁ। ଆଉ ଫେର୍ ନେକ୍ସଟ ଭିଡ଼ିଓ ମାନକେ ଆହୁରି ବହୁତ ପ୍ରକାର ରାଇତା ମୁଇଁ ବତାବି। ଏଛେନକା ଦହି ରାଇତା ମୋର୍ ରେଡି ହେଇଗଲାନ। ଆଉ ଧନିଆ ପତର ତ ନାଇଁନ, ନହେଲେ ଧନିଆ ପତର ବି ମୁଇଁ ଦେଇଥିତି। ଏଇଟା ଭଲ୍ ଭାବେ ସବୁକେ ମିକ୍ସ କରିଦେଇଛେଁ। ଦହି ରାଇତା ରେଡି ହେଇଯାଇଛେ। ତ ଗରମ ଗରମ ଫ୍ରାଏଡ୍ ରାଇସ୍ ସାଙ୍ଗେ ଥଣ୍ଡା ଥଣ୍ଡା ଦହି ରାଇତା। ଆର୍ ଦେଖୁନ୍, ମୋର୍ ଭେଜିଟେବଲ୍ ରାଇସ୍ ଆଉ ଦହି ରାଇତା ରେଡି। ଆଉ ଆପଣମାନେ ବି ଘରେ ଏଇଟା ବନଉନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ବନେଇକରି ମତେ ମେସେଜରେ, କମେଣ୍ଟରେ କହେବେ କେନ୍ତା ଲାଗଲା ଯେ।